Hello friends, welcome back. ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେ ଆସିଛୁଁ ଧାଙ୍ଗେର୍‌କେ ଶନି ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି। Hello friends, welcome back. ଆଜି ଆମେ ଆସିଛୁଁ ଶନି ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି ଧାଙ୍ଗେର୍‌କେ। ଆଉ ଇନ ମୀନା ବଜାର ବି ଆସିଛେ। ଇ ଯାତ୍ରାଟା 5ରୁ 8 ତାରିଖ ତକ୍ ହେବା। ତ ଚାଲ, ଇ ଯାତ୍ରାଟା ଦେଖିପାରୁଥିବେ, ଇନ ଏଟା ମଣ୍ଡପ ହେ, ଆସନା। ଇହାଦେ ଆମେ ଢୁଇଲ୍ ଆର୍ ଧୁମ୍ ଧୁରକୁଟା ହଉଛେ, ଦେଖ ଢୁଇଲ୍। ଆର୍ ଇନ ଆମର ଡେକୋରେସନ୍‌ଟା ଷ୍ଟାର୍ଟ ହେଲା। ଲୋକ୍ ବାକ୍ ଭିଡ଼ ଭାଡ଼ ହେଇଛନ୍, ଲିଚୁ ଲୁଚା ଲାଇଟ୍ ଲଗା ହେଇଛେ। ଆଜ୍ 2 ନମ୍ବର ଦିନ ଯାତ୍ରାର। ଆର୍ ଆମେ ହେତେ ଯାଉଛୁଁ, ଭିଡ଼ ଭାଡ଼ ଟିକେ ହେଇଛନ୍, ଆଗାଡ଼େ ଫେର୍ ଭିଡ଼ ଭାଡ଼ ହେଇଛନ୍। ମୀନା ବଜାର ବି ଆସିଛେ, ଦେଖମା। ଏଟା ମଣ୍ଡପଟା ଏନ ବସି ବନିଛେ, ଦେଖ। ଇଟା ହଉଛେ ଶନି ମନ୍ଦିର। ଧାଙ୍ଗେର୍‌କେ ଗଲାବେଲେ ରାସ୍ତାରେ ରୋଡ ତରାର ହିଁ ମନ୍ଦିରଟା ଅଛେ। ମନ୍ଦିର ଛୋଟ୍‌ଟା ସୁନ୍ଦର କରି ସଜା ହେଇଛେ, ଆର୍ ଇଥିର୍ ଲାଗି ମୀନା ବଜାର ବି ଆସିଛେ। ଯେ କାର୍ଯ୍ୟକ୍ରମ ମହୋତ୍ସବ ପ୍ରତିଷ୍ଠାର, ଶନି ମନ୍ଦିର ପ୍ରତିଷ୍ଠା, କିଏ କାଁ କାଣା ହଉଛେ, କେଭେ କେଭେ କାଣା ହେବା, ସବୁ ହଉଛେ ଲିଷ୍ଟ ମାନେ ଅଛେ, ଦେଖିପାରବେ। ଇଟା ହଉଛେ ଇନର୍ ମଣ୍ଡପ। ଇଟା ଗୁଟେ ପଡ଼ିଆନ ବନିଛେ ମଣ୍ଡପଟା, ଦେଖିପାରୁଥିବେ। ପଡ଼ିଆକେ ସବୁ ବନା ହେଇଛେ, ଇଟା ଖେତ୍ ବଗେରଟା। ଜୟ ବଜରଙ୍ଗବଲି, ଜୟ ଶନିଦେବ। ଆଉ ଇଟା ଗାଡ଼େ ଆର ଫାଲେ ଟିକେ ମୀନା ବଜାର ବି ଛୋଟ୍‌ଟା ଗୁଟେ ବସିଛେ, ଅଲଗା ଆଡ଼େ ବି ମୀନା ବଜାର ବସିଛେ। ତ ୟାର ଆମେ ଇହାଦେ ଅଛୁ ମଣ୍ଡପ ପାଖେ, ପଡ଼ିଆନ ଅଛେ ଏଟା। ଆର୍ ଇଆଡ଼େ ଢୋଲ୍ ଢୁଲା ବାଜା ବୁଜି ଚାଲିଛେ, ଏନ ଟିକେ ମନୋରଞ୍ଜନ ଚାଲିଛେ ଟିକେ, ଦେଖି ପାରୁଥିବେ। ଢିଙ୍କା ଚିକା, ଢିଙ୍କା ଚିକା। ଏନ ଏଟା ପଡ଼ିଆନ ଛୋଟ୍ ମୀନା ବଜାର ବି ବସିଛେ, ଛୋଟ୍ ଷ୍ଟଲ୍ ମାନେ ଲାଗିଛେ ଏଟା ସାମନା ସାମନା। ମୀନା ବଜାର ବଡ଼ଟା ଅଲଗା ଅଛେ, ଲେକିନ୍ ଛୋଟ୍‌ଟା ଗୁଟେ ଷ୍ଟଲ୍ ଟେ। ଦେଖମା ଟିକେ। ଆଚ୍ଛା, ପଡ଼ିଆନ ଥଣ୍ଡା ତ। ଇଆଡ଼େ ପୂଜା ସାମାନ ବିକ୍ରି ହଉଛେ ସିଆଡ଼େ। ତ ଇହାଦେ ଆମେ ଏନ ଅଛୁଁ, ଆର୍ ଏନ ଟିକେ ଟିକେ ଛୋଟ୍ ଛୋଟ୍ ଷ୍ଟଲ୍ ମାନେ ଲାଗିଛେ, ଏନ ଘେନା ଘେନି କରସନ୍। ତାପରେ ମୀନା ବଜାରଟା ବି ଓଟା ଅଛେ, ଯେନ୍ଟା କି ବଡ଼ଟା ଲାଗିଛେ, ଆର ସାଇଡ୍ ଆଡ଼େ ଅଛେ, ଆର ସାଇଡ୍ ସିଆଡ଼େ ଅଛେ। ତ ଯିମା ହିଆଡ଼େ ମୀନା ବଜାରକେ। ତ ଫ୍ରେଣ୍ଡସ୍, ଆମେ ଇହାଦେ ମୀନା ବଜାର ଆଡ଼େ ଯାଉଛୁଁ। ଆଉ ଇଆଡ଼େ ଅଛେ ମୀନା ବଜାରଟା, ଇଆଡ଼େ ତ ମନ୍ଦିର ହେଲା। ଇ ରାସ୍ତାରେ ଅଛେ ମୀନା ବଜାର। ଗାନା ଗୁନି ବାଜୁଛେ। ଓ ମୀନା ବଜାର ଦିସ୍ଲାନ, ଦିସ୍ଲାନ, ଦିସ୍ଲାନ ରେ। ଆରେ ମୀନା ବଜାର ଏଟାରେ ହେ। ଗାନା ଗୁନି ବାଜୁଛେ ଟିକେ। କାଣା ଗୁଟେ ହଉଛେ ଏଟା? ସୋ ଫ୍ରେଣ୍ଡସ୍, ଆମେ ଇହାଦେ ଆସ୍ନା ମୀନା ବଜାରକେ। ଆଉ ଇନ ଦେଖିପାରୁଥିବେ, ଛୋଟ୍ ଛୋଟ୍ ଦୁଲେ ଦୁଲା ଆସିଛେ, ଷ୍ଟଲ୍ ଫଲ୍ ମାନେ ସବୁ ଲାଗିଛେ। ତାରପରେ ଇନ ଯେନ୍ଟା କି ବ୍ରେକ୍ ଡ୍ୟାନ୍ସ ବି ଆସିଛେ, ଇନ ପ୍ରୋଗ୍ରାମ ମାନେ ବି ହଉଛେ, କାଣା କାଣା ପ୍ରୋଗ୍ରାମ ସବୁ ନାଚ ଗୀତର ପ୍ରୋଗ୍ରାମ ହଉଛେ, ଭିଡ଼ ଭାଡ଼ ହେଇଛନ୍ ଯାହାରେ। ଆରୁ ଏଟା ଗାନା ଖାନା ଗୁନି ଷ୍ଟଲ୍ ଫଲ୍ ସବୁ ଇନ ଲାଗିଛେ, ମୀନା ବଜାର ଯେନ୍ଟା ରହବାର୍ କଥା। ଦୁଲି ବେଲେ ଏନ ଗୁଟେ ବ୍ରେକ୍ ଡ୍ୟାନ୍ସ ହିଁ ଆସିଛେ, ଆର୍ ସେଟା ବି ଖାଲି ଅଛେ। ମତେ ଯାହା ଲାଗୁଛେ କେହେ ନା ବସବାର୍ ଏଥି, ଥଣ୍ଡା ଠୁନି ଲାଗି କେନ୍ତେ ଯେ ନା ବସବାର୍। ଏଟା ଦଉଛନ୍ ଅନ୍ନକୋଟ, ଅନ୍ନକୋଟ ଦଉଛନ୍ ଏନ, ତ ଖାଉଛନ୍ ସଭେ।